ତ ଆଜିର ଯେନ୍ ଭିଡିଓ ହେ ଷ୍ଟାର୍ଟ ହଉଛେ ଇନୁ। ତ ମୁଇଁ ଆସିଥିଲି ଖେତ୍କେ, ମୋର ଡେଲି କବାରେ ଖେତ୍କେ ଦେଖି ଆବାରଟା ସବୁବେଲେ। ତ ଚାଲ ଇନୁ ଷ୍ଟାର୍ଟ କରମା ଭିଡିଓକେ। ଅର୍ ଇଆଡ଼େ ଦେଖ, ବେଲଗୁଡ଼ିଆର ଭିଉ, ଖେତର କିଛି ଏନ୍ତା ଦିଶସି। ତ ମୋର୍ ଡେଲି କବାରେ ଖେତ୍କେ, ଦିନକୁ ଚାରି ଥର ପାଞ୍ଚ ଥର ଆବାରଟା। ଡେଲି ମୋରଟା ଖେତ୍କେ ହଉଥିନ ଏନ୍ତା। ତ ଚାଲ ଦେଖମା କାଣା ହଉଛେ ଆଜିର ଭିଡିଓଟାରେ। ତ ଲାଗି ତ ଭିଡିଓରେ। ଅର୍ ଇଟା ଦେଖ, ବାଇଗଣ ବାଇଗଣ ଦେଖ, ଏଇଠି ହେଇଗଲାନ, ଗାର୍ ଗୁରା ହେଲେ କରା ସରଲାନ। ଖାଲି ପାଏନ୍ ଦେବେ ଇଟା। ପାଏନ୍ ଦେଲେ ଆଉ ଟିକେ ବଡ଼ ବଡ଼ ହେବେ। ତ ମୋର୍ କବାର୍ ହେଇଟା ବଲ ତ ଘରେ ଥିଲେ। ନା ଖେତ୍କେ ଯିବ, ବୁଲି ଯିବ, ସେନ୍କେ ଯା, ସେନ୍କେ ଯା ବୋଲବେ ଘରର୍ ଲୁକେ। ତ ଏନ୍ତା ମୁଇଁ ଯେନ୍ କାମ୍ କରି ଆସି, ମୋର୍ କାମ୍ର ଛୁଟି ହେଇଛେ ଆଜକା। ବୋଇଲେ ମୁଇଁ ଛୁଟି କରିଛେଁ ବୋଲେ ତ ହନୁମାନ ଥିଲେ ଖେତ୍ରେ ବୋଇଲେ ଛୁଟି କରି ନିଯାଏ, ମୋର୍ ବାପା ନାଇଁ ଥାଇ ବୋଇଲେ। ଆରୁ ମୁଇଁ ଯେନ୍ କାମ୍ କରସି, ମୁଇଁ ଗୁଟେ ଗେରାଇରେ କାମ୍ କରସି, 3 ବରଷ୍ ହେଲାନ କରୁଛେଁ ତେଲି। ଆଉ ଇ ବରଷ୍କେ ମିଶେଇ ନେମା ବୋଇଲେ 4 ବରଷ୍ ହେବା ଗେରାଇରେ। ଆଉ ମୁଇଁ ଏକଲା କାମ୍ କରସି ସେନୁ, ପିଲା ବଲବାରଟା। ତ ଛୁଟି କରି ନିଯାଏ, କାଁ କରବ, ନାଇଁ ଯେନୁ। ତ ଚାଲ ଦେଖମା ଆଜ୍ କାଣା ହଉଛେ ଯେ। ଆରୁ ତମକୁ ଚୁଆଁ ଦେଖଉଛେଁ ଆମର୍ ଖେତ୍ରେ ଦେଖ। ଇଟା ଦେଖ ଆମର୍ ଗାଁ, ଇଟା ଆମର୍ ଖେତ୍ର। ପାଏନ୍ ପୁରା ଏତେ ଦୂର୍ ଥିଲା ବୋଲ ତ ବାର୍ ତକ୍, ବାର୍ ତକ୍ ଥିଲା, ମୋଟି ଗଲାନ। ଆରୁ ଇଟା ନଲ୍ ନୁଲା ପଡ଼ିଛେ ଆମର୍ ପାଏନ୍ ଦେଲାଟା। ଆରୁ ବୋରିଂ ଟେ ଅଛେ, ଦେଖୁନ୍ ଚାଲ। ମୋର୍ ନୁ ଇଟା ଖାଲି ପାଏବ ହୋ, ଖାଲି ଖେତର୍ ଏନ୍ତା ଭ୍ଲଗ୍ ପାଏବ ଇହାଦେ। କାଏଁ ବୋଲେ ଇହାଦେ ତ କେହିଁ ଯାଇ ଆସି ନାଇଁ ପାର। କିନି ଯିବ ଆସବ ବୋଲେ ପଇସା ଦରକାର୍। ତ ପଇସାଟା ନାଇନ। ତ ଏନ୍ତା ଖେତର୍ ଭ୍ଲଗ୍ ବନାଉଥିବା। ଆରୁ ମୁଇଁ ଟାର୍ଗେଟ୍ କରିଛେଁ ଯେ 350ଟା ଭ୍ଲଗ୍ ପୁରା ଡେଲି ପୁରା ଅପଲୋଡ଼ କରବା ଅଛି। ବୋଇଲେ ମୋର୍ ଚ୍ୟାନେଲ୍ରେ ତାର୍ ମାନେ 350ଟା ଭ୍ଲଗ୍ ହେଲେ କି ତେହେରୁ ଆଗକେ ଦେଖମା। ବୋଇଲେ ମୋର୍ ଟାର୍ଗେଟଟା ହେତ୍କି କହିଛେଁ। ଆଉ ଇଟା ଦେଖ ବୋରିଂ ଏ, ଖୁଲେନି ଯେ, ପାଏନ୍ ପୁରେଇ ଥିଲା ହେଦିନୁ, କମିଗଲାନ। ଇଟା ବୋରିଂ ଏ। ଆଉ ଇଆଡ଼େ ସେ ଧାନ୍ ମଡ଼ାଲି ଲଗେଇ ଆନିଥିଲେ ବୋଇଲେ କେନ୍ତା ହେଇଛେ ସବୁ ଟ୍ରାକ୍ଟର ହୁଡ଼ି ଲାଗିକରି। ଆରୁ ଗଏ ଦେଖ, କେଡ଼େ ନି କେଡ଼େ ଗଏ ଅଛେ ଇନୁ। ଆଉ ହେଟା ମୋର୍ ଗାଡ଼ି ଥୁଆ ହେଇଛେ। ସାଇକେଲ୍ ହେଇଛି ବଲ ତ, ସେ ଭାବଲି ଖାଲି ଦେଖିକରି ଆବୁ ଯା ବୋଇଲେ ଗାଡ଼ି ଧରିକି ପଲେଇଲି। ବାପା ଆଇଲେ ନା ବୋଇଲେ ଗାଡ଼ି ଧରିକି ପଲେଇଲି। ତ ଚାଲ, ତ ଲାଗି ତ ଭ୍ଲଗ୍ରେ, ଭିଡିଓଟା ବହୁତ ବଢ଼ିଆ ହେବା। କାଇଁ ବୋଇଲେ ବହୁତ ବଢ଼ିଆ ବୋଇଲେ ହେନ୍ତା ବୋଲ ତ, ଖେତରଟା ଟିକେ ହେନ୍ତା। ସବୁବେଲେ ଖେତର୍ ଭିଉ ଆନୁଛନ୍ ବୋଲି ମନେ ଭାବୁଛ, କାଁ କର୍ମା କହ, ଆନବାର୍ ପଡୁଛେ। ଆରୁ ତମକୁ ଗୁଟେ ହିଁ ଦେଖୁଛେଁ ରହ। ଦେଖେନି, ଭିଡିଓ ବେଲେ ବନେଇଛେଁ ତାର୍ ବାବଦରେ। ତ ଏ ଦେଖ, ପାହୁଡ଼ା ବେର୍ ପାଚବା ଏତକ ଅରେ ବସଲାନ। ତ ପାଚବା ଏତକ, ଏଇଟା ଫେର୍ ପଲା ପକା ହେଇଛେ, ଏଇଟା ଫେର୍ ଜଗାମୁ। ତ ଏଇଟା ପାଚି ବସେ, ପାଏନ୍ ଦିଆ ହେଇଛେ, ଏଥର ପାଏନ୍ ଦେଇଛେ ମୂଲତ। ତ ଚାଲ ଦେଖମା। ଆରୁ ଆମ୍ ଗଛର୍ ଫୁଲ୍ ବି ଦେଖ, ଯେନ୍ଟାକି ଆମ୍ ବଉଲ୍ ବୋଲସନ୍। ଦେଖ ଏକଦମ୍ ପୁରା ଟିକେ ଜୁମ୍ କରବାକେ ପଡ଼ବା ବଲ ତ, ଗଛ୍ ବହୁତ ଉପରେ ଅଛି। ଏଇଟା ଦେଖ, ଫୁଲ୍ଲାନ, ତୁମେ ଯାହା ଫୁଲ୍ ହେଇଯିବ ବଲ ତ। ତ ଚାଲ, ମୁଇଁ ଘରକେ ଯାଏସି, ଘରକେ ଯାଇକରି ବୁଲି ବୁଲା ଆଇମା କେନ୍ କେନ୍ ଆଡ଼େ ଭଲ୍ ଲାଗ୍ବା ହେଲେ। ତ ଚାଲ, ଭିଡିଓରେ ଲାଗି ତ। ଅର୍ ଇହାଦେ ଯେତେ ବି ଲଙ୍ଗ୍ ଭିଡିଓ ବନାଅ, ଭିଉ ନାଇଁ ଯିବାର୍, 80, 60, 70 ଏନ୍ତା ଭିଉ ଯାଉଛେ। ଆଉ ଏରେ ସର୍ଟ ଭିଡିଓ ଛାଡ଼ବ ବୋଲେ 100, 150 ଭିଉ ଯାଉଛେ ମୋରଟା। କିନି କେନ୍ତା ଇଏ, କେତେଲେ କେନ୍ତା ଆଏସି, କେନ୍ଟା ଛାଡ଼ି ନବ ବୋଲେ କେନ୍ଟା ଭଲ୍ ହେଇଥିବା, କେନ୍ତା ହେଇଥିବା ଇଏ। 1.5K, 2.5K ଏନ୍ତା ଯାଏସି। ତ ଦେଖୁଁ କେନ୍ତା ହଉଛେ ଯେ, ଭିଡିଓ ମାନେ ତ ହେନ୍ତା ଭିଉ ଯାଉଛେ ବୋଲେ ଭଲ୍ ନାଇଁ ଲାଗ୍ବା ଟିକେ ବନାବାରେ। ବାକି ବନାମା ଯେନ୍ତା କଲେ ବି। ତ 350ଟା ଭିଡ଼ିଓ ଯେନ୍ତା ହେଲେ ବି ବନାମା ବୋଲିଛେ, ପୁରା ବନାମା। ତ ଆଜୁ ଷ୍ଟାର୍ଟ ହେଲା, ତ ଚାଲ ଯିମା। ତ ଚାଲ, ମୁଇଁ ପଲେଇଲିନ ଘରକେ, ଆଉ ବାହାରି ବୁରା ବୁଲି ଯିମା। ତ ଚାଲ, ତ ଚାଲ ଯିମା ବୁଲି। ତ ଫାଇନାଲି ଇଟା ହଉଛେ ଫିଲ୍ଡର ଏଣ୍ଟ୍ରି ଗେଟ୍, ଦେଖ। ତ ଚାଲ ଏଣ୍ଟ୍ରି କରୁଁ। ଆଉ ଉପରୁ ଖେଲ୍ ପଡ଼ିଆଟା କିଛି ଏନ୍ତା ଦିଶି ଦେଖ। ଦେଖ, ମୂର୍ତ୍ତି ଥୁଆ ହେଇଛେ ସିଆଡ଼େ। ତ ଇଆଡ଼େ ଠିକ୍ ହେ। ଦେଖ, ଫିଲ୍ଡର। ଆରୁ ସିଆଡ଼େ ସେଟା କ୍ୱାର୍ଟର ହେ। କେରଙ୍ଗ ଫେରଙ୍ଗ, କ୍ରିକେଟ ଫ୍ରିକେଟ କାଣା କାଣା ରଖସନ୍ ଭିତରେ, ଫୁଟବଲ ବୁଲା। ଆରୁ ଦେଖ, ଫିଲ୍ଡ ପୁରା ମେଲା ଅଛେ ଇହାଦେ। ଲାଇଟ୍ ଲାଗିଛେ ଦେଖ, ତିନିଟା। ତ ଚାଲ, ଭିଡ଼ିଓଟା ଏତ୍କି ଥିଲା। ତ ଭିଡ଼ିଓ ଭଲ୍ ଲାଗିଥିବା ଲାଇକ୍ କରବ, ସେୟାର କରବ ଆଣ୍ଡ ସବସ୍କ୍ରାଇବ୍ କରବ। ତ ଚାଲ ଯିମା, ଫେର୍ ଭେଟ୍ ହେମା ନେକ୍ସଟ ଭିଡ଼ିଓରେ।